ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ମୁଇଁ ତ କହିଥିଲି ଗଲା ଭିଡ଼ିଓରେ, ଏ ଭିଡ଼ିଓଟା ନି ପହଞ୍ଚିଥିବା, ଆଜ୍ ପୋଷ୍ଟ କରିବି। ତ ମତେ ଭଲ୍ ନି ଲାଗବାର୍ କହିକିନା। ତ ଏଟା ଜଲ୍ଦି ନ ଉଠଲି, 6:30 ବାଜେନ, କିଛି କାମ୍ ବୁତା ନି କରି, ମୋର୍ ମୁଣ୍ଡଟା ବଥଉଛେନ। ବୋଲେ ଜଷ୍ଟ ଅରେଞ୍ଜ ଗୁଟେ ଖାଇଛେଁ, 8:30 ହେଲାନ। ଆଉ ଏଖେନ୍ ସେଓ ଖାଇବି ଆଉ ଅଙ୍ଗୁର ଖାଇବି। ଆମର୍ ନିନି ଅଛେ ଯେ ତ ସେ ଖାଇଦେସି। ଛୁଆ ହାଏ, କାଇଁ ଜାନିଛେ, କିଛି ନି ଜାନି। ତ ଏଖେନ୍ ବାହାର କର୍ମା। କେନ୍ଟା ଗୁଟେ ଅଧା ଥିଲା ନ, ନି ଖାଇଥିଲା ଟା। ଅଙ୍ଗୁର ଖାଇକେ ଯେ ମନ୍ ନି କରସି, ବାକି କାଁ କରବ, ଡକ୍ଟର କହିଦେଇଛନ୍ ଖାଇବ କହିକିନା, ବୋଲେ ଖାଉଛେଁ। ବାଇ ଚାନ୍ସ ଖାଉଥିଲି ଯେ ଏଖେନ୍ ହେତ୍କି ନି ଖାଇବାର୍, ନନିର୍ ବେଲେ ଖୁବ୍ ନ ଖାଉଲି। ଏଟା ଅଙ୍ଗୁର ନନିକେ ଅଧା ଦେଇଥିଲି, ଏଟା ମୁଇଁ ଅଧା, ଆଉ ଅରେଞ୍ଜଟା ତ ଖାଇ ସରାଲି, ଫିକି ଦେଇଛେଁ। ଆଦେ ନା, ଅରେଞ୍ଜ ଚୁପାଟା କେନ୍ତା ଫିକି ଦେଇଛେଁ, ଛେଲ୍ ଖାଏବାନ। ଆଉ ନନି ଭାଗିଛେ ଗାଧି କାଜି, ବାସନ୍ କିରା ମାଞ୍ଜିକିରି ଏନେ ରଖିଦେଇଛେଁ, ଟିକେ ପାନି ଝିରବା କହିଲି। ଆଉ ଏତେ ଥଣ୍ଡା ପାନି ଯେ ପାନି କହନି ରେ ବୁଆ। ଧୋଇ ଦେସି ଟିକେ ଏଟାକେ। ଏଟା ନଲକୁଆଁର ପାନିଟା ଆନିଛନ୍ ମା। ଭଲ୍ ଖରା ଦେଲାନ, ଖରାରେ ଟିକେ ବସ୍ମା, ଖାଏମା। ଖଟେ। ନମଡ଼ା ଆସି ଏନ୍ତା ଆଉ ଖାଇବି। ଦେଖୁନ୍ ଆମର୍ କମ୍ହିଆନ୍ କେ ଆଦେ, ସ୍କୁଲ ଯିବୁ ଆ, ଗୋଡ଼ ହାତ ଧୁଇ ଦେବି କହିଲି ବେଲେ ନି, ନିଜେ ଧୁଇ ହେଉଛେ ଏଟା। ନାନୀ, ଏଦି ଦେଖ ତ। ତୁଇ କମ୍ହିଆନ୍ ଛୁଆ ହଉ କି? ଓହୋ, ମୋର୍ କମ୍ହିଆନ୍ ହଉ ନା? ହଁ, କହିକି ଦେଲା, ନି ଦେଖ। କାଁ କହେବ? ଗଲା ବଡି ଲୋସନ୍ ଆଉ ତେଲଟାକେ ମଖେଇ ଦେଲି, ଯା ରଖିକିରି ଆଇବୁ କହିଲି। ଦେଖ ଆଦେ, ଦେଖ ଏଦି, ଆଦେ। ହେଲେ ଆଉ ମୁଇଁ ଏ ଛୁଆକେ ଆଉ କାଁ କରିବି କହ? ଏଟାକେ ସ୍କୁଲ ପଠାଲି, ଆଉ ଏଟା ଦେଖୁନ୍ ମୁଇଁ ସିଲେଇ କରୁଛେଁ ଟିକେ ମୋର୍ ନାଇଟିକେ, ତାର୍ ବାପା ଆନି ଦେଇଛନ୍ ବେଲେ ଟ୍ରାଏ କରସିଁ ତ ପାରବି କି ନି କହେଲି, ଆଉ ସିଲେଇ ମେସିନ୍ଟାକେ ବାହାର କଲି ଆଉ କରବି କହେଲି ଯେ ହେଲା ବେଲେ ତିନିଟା ନାଇଟି ସିଲେଇ କରଲି। ଆଉ ଏଟା ଗାଲା ବାଲା, ଗୋଲ୍ ଗାଲା ବାଲା ଥିଲା ବେଲେ ଏଟା ଏନେ ଫାଡ଼ଲି ଆଉ ଗୁଟେ ଡିଜାଇନ୍ ଫେର୍ ବନେଇଛେଁ ଆଉ ବଟମ୍ ଲଗେଇଛେଁ। ଦେଖୁନ୍ ତାଦେ କେନ୍ତା ଦିଶୁଛେ ଯେ ଆପଣମାନେ ବତାବେ। କେନ୍ହି ଦିନେ ଫେର୍ ପିନ୍ଧବି ହେଲେ ବି ଦେଖାବି କି ଏଟା ହାଏ କହିକିନା। ଏଟା ଏନେ ଚାରଟା ବଟମ୍ ଲଗେଇଦେଲି ଆଉ ଗୁଟେ ଡିଜାଇନଟା ଗୁଟେ କରି ପକାଲି। ଆଉ ତାର୍ ବାପା ଆଉ ନନୀ ଇନେ ବହୁତ୍ ଖେଚଡ଼୍ ହଉଥିଲେ, ତାର୍ ଲାଗି ଏନେ ଭଏସ୍ ଓଭରଟା ଦେଲି ଆଉ ଭିଡ଼ିଓ ଫେର୍ ନି ବନାଲି। ଏଟା ଏନେ ଡିଜାଇନଟା ଦେଖେଇ ଦଉଛେଁ, ଦେଖୁନ୍ ହଲୁଥିବା ଭାଏଲ୍, ଆଦେ ଦେଖୁନ୍ ବଟମ୍ ଲଗେଇକିରି ଏନେ ତଲେ ଟିକେ ଏନ୍ତା ଡିଜାଇନଟା ଟିକେ ବନେଇ ପକାଲି। ଆଉ ଦେଖୁନ୍ ଏଟା ଆନି ଦେଇଛନ୍ ନନୀର୍ ବାପା ଦୁଇଟା, ଚାରଟା ଘିନିକିରି ଆନିଦେଲେ। ଏଟା ଝନ୍କେ ଦେଇଥିଲି ପଇସା, ଏମାନେ ଆନିଦେଲେ ଏଟା। ବୋଇଲେ ସବୁ ନାଇଟି ଗୁରାକେ ସିଲେଇ କରଲି। ତାପରେ କାଁ ଏନେ ମେସିନ୍ଟାକେ ରଖିକରି ଯାଉଛେଁ, ଦେଖାବି ମୋର୍ ମେସିନ୍। ଆଘୁ ହିଁ ତ ଏନେ ମେସିନ୍ଟା ରଖିଦେଲି। ଆଉ ଦୁକାନରେ ଅଛନ୍ ନନୀର୍ ବାପା, ବେଲେ ମୁଇଁ କହେଲି ଟିକେ ମେସିନ୍ ସିଲେଇ କରି ପକାସି, ମେସିନ୍ଟା ଏନ୍ତା ନ ରହିଯାଉଛେ କହେଲି। ଆଉ ସିଲେଇ ବି କଲି, ମୁଡ଼୍ ବଥଉଛେ ନ ଯେ କାଁ କରବ, ଟିକେ ଏଦି ସେଦି ବୁଲବ ବେଲେ ଟିକେ ମାଇଣ୍ଡ ଫ୍ରେଶ୍ ହେବା କହେଲି। ଆଉ ଏଟା କାଏଁ କାଏଁ କାମ୍ ଗିରା କରୁଛେଁ। ଏଟା ରୁମ୍ରେ ଅଛେ, ବାପା ମାନଙ୍କର୍ ରୁମ୍ ନେ। ଆଉ ସାୟାଟା ବି ସିଲେଇ କରବାର୍ ଅଛେ, ନାଇଟି ତ ସରାଲି, ବାକି ସାୟା ଗିରା ଡବଲ୍ ଟିକେ ମାରବାର୍ ଅଛେ, ଏଟା ମାରିଦେବି, ତାପରେ ମୋର୍ ଖତମ୍ ହେଇଯିବା। ଆଉ ଖତମ୍ ହେଇଯିବା। ଆଉ ଏଟା ହସ୍ପିଟାଲର ଲାଗି ନେବାର୍ ଲାଗି ମୁଇଁ ଏତ୍କି ଯୁଗାଡ଼ କରଲି କହ। ଏଟା ପଛେ ଭଲ୍ ହେବାର୍ ବାଦରେ ମୁଇଁ ପିନ୍ଧିବି। ଆଉ ଆମର୍ ନନୀ ଦେଖୁନ୍ କେତେ କେଚକେଚା ଅବସ୍ଥା, କପଡ଼ା ଗିରାକେ ଫିକି ଦେଇଛେ ସିଲେଇ କରବା ଟାଇମ୍ରେ। ତାପରେ କାଁ ମୁଇଁ ଆସିଗଲି ଦେଖୁନ୍ ଆମର୍ ମାଉସୀ ମାନଙ୍କର୍ ଘର୍। ଏନେ ଧାନ୍ କେନ୍ତା ଦେଖୁନ୍ ରଖିଛନ୍ ତାଙ୍କର୍ ଘରେ। ଏଟା ତାର୍ ଆଲମାରି, ଏଟା ତାର୍ ଫ୍ରିଜ୍। ଧାନ୍ ସବୁ ମୂଷା ଖାଇ ଖାଇକିନା ଠିକ୍ କରିଦେଇଛେ। ଏତ୍କି ସୁନ୍ଦର୍ ଘରେ ଧାନ୍ ଟା ରଖିଛନ୍। ଆଉ ଏଟା ମୋର୍ ଛୋଟ୍ ନନନ୍ଦ୍ ଦେଖୁନ୍, ସବକନୁ ଛୁଟିଆ ହେ ଏଟା, ଅଞ୍ଜଲି ତାର୍ ନାଁ। ହେଲେ ସେ କହୁଛେ, ଆମେ ଡିଜେ ଘିନୁଛୁଁ ଭାଉଜ, ଆ ଦେଖବୁ କହୁଛେ। ଆଉ ଏଟା ମୋର୍ ମଉସି। ଆଉ ଏକରା ଧାନ୍ ର ବିଜନେସ୍ କରସନ୍ ନା, ବେଲେ କେନେ ରଖବେ, ବେଲେ ସବୁଥି ରଖିଦେଇଛନ୍। ଆଉ ଏଟା ତାଙ୍କର୍ ରୁମ୍। ଆଉ ଆଦ୍ ଏଟାକେ କହୁଛେ ଯେ ଡିଜେ ଘିନିଛୁଁ କହିକିରି ଏ ବକ୍ସକେ। ଏଟା କାଏଁ ବକ୍ସ କହନ୍ ଯେ, ଗାନା ସୁନାସନ୍ ଯେ ହେନ୍ତା ବାଲା। ଆଉ ଦେଖଉଛେ, ଆ ନାଚ୍ମା କହୁଛେ, ବେଲେ ହଁ ଠିକ୍ ଅଛେ ନାଚ୍ମା କହେଲି। ଆଉ ଏଟା ଗଲି ତାର୍ ପଛା ପଛା। ତ ଆଜିର ଭିଡିଓ ଏତ୍କି ନ, ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଟାଟା।